ମୁଇଁ ରମାକାନ୍ତ, ଆପଣମାନକେ ଆର୍ ଗୋଟେ ଭିଡିଓରେ ମୁଇଁ ସ୍ୱାଗତ କରୁଛେ। ଆଜି ଏନେକେ ଆସି ପହଞ୍ଚିଛେ ଯେନ୍ଟା କି କେରପାଇ ପଞ୍ଚାୟତର ମାଝିଗାଁ ଗାଁରେ। ଆଉ ମାଝିଗାଁ ଗାଁରୁ ଯେନ୍ ବର୍ଡିଗଛ ପଡ଼ା ଯେନ୍ ଅଛେ, ସେ ବର୍ଡିଗଛ ପଡ଼ାକେ ଯିବା ଲାଗି ରାସ୍ତା ଯେନ୍ ପ୍ରକାର ଅଛେ, ବେଡ଼ା ନାଲ ପାର ହେଇକିନା ଯିବାକୁ ପଡୁଛେ। ଯେହେତୁ ଏଟା ଖରା ଦିନ ଆସିଛେ ବୋଲିକରି ଆଜି ପାଣି ଟିକେ ଅଛେ, ଅବସ୍ଥା ଠିକ୍ ଠାକ୍ ଚଲବା ଟିକେ, ବାଇକ୍ ପାଦେ ଦୁଇ ସାଇଡ୍ ମାଡ଼ି କରି ବି ପାର କରିଦେବେ। କିନ୍ତୁ ବର୍ଷା ଟାଇମ୍ରେ ଯେତେବେଲେ ପୁରା ପାହାଡ଼ର ପାଣି ଯେତେବେଲେ ପୁରା ଗଡ଼ି ଆସୁଛେ, ହେତ୍କି ବେଲେ ଛୁଆ ପିଲାମାନେ ସ୍କୁଲ ଯିବା ତ ଦୂରର କଥା, ତାର୍ ସାଙ୍ଗେ ସାଙ୍ଗେ ବଡ଼ ମଣିଷ ବି ଚାଲବା ଲାଗି ବି ଅସୁବିଧା ହଉଛେ। ତ ସେଇ ହିସାବେ ଦେଖବାକେ ଗଲେ ନିହାତି ଭାବରେ ଯେହେତୁ କେରପାଇ ପଞ୍ଚାୟତ ଗୋଟେ ରୁରାଲ ଏରିଆରେ ଯାଉଛେ, ତ ସେଇ ହିସାବେ ଆପଣମାନେ ନିହାତି ଭାବରେ ଗୋଟେ ସୁବିଧା ପାଇବା କଥା ଏ ପଡ଼ାର ଲୋକକେ। କିଛି ନାଇଁ ହେଲେ ବି CC road ଗୋଟେ ବି ଆନିକିନା ଏନେ ଦେବା କଥା, ଯେନ୍ଟା କି ଆମ୍ବୁଲାନ୍ସ, ଜରୁରୀକାଳୀନ ହିସାବରେ ଆମ୍ବୁଲାନ୍ସ ବି ଯଦି ଆସୁଛେ ବୋଲେ ଏ ଭିତରକେ ଏ ପଡ଼ାର ଯାହା ସୁବିଧା ଅସୁବିଧାକେ ପହଞ୍ଚି ପାରବା କଥା। ତ ହେଥିର୍ ଲାଗି ଆପଣମାନକେ ମୁଇଁ ନିହାତି ଭାବରେ ଦେଖାଇବି, ଯେନ୍ଟା କି ବର୍ଡିଗଛ ପଡ଼ାକେ ଯିବା ଲାଗି ରାସ୍ତା କେନ୍ତା ଅଛେ ଆଉ କାଣା ହେବା ଦରକାର ଆକ୍ଚୁଆଲି ଏ ଜାଗାରେ। ନିହାତି ଭାବରେ ଯେନ୍ ରାସ୍ତାଟା ହେବା ଜରୁରୀ ଅଛେ କି ଜରୁରୀ କିଛି ନାଇଁ ନା, ନାଇଁ ହେଲେ ବି ଚଲବା ବୋଲି ଆପଣମାନେ ଭାବୁଛନ୍ ବୋଲେ ବି ଆପଣ କହେବେ। ତ ଆପଣମାନକେ ମୁଇଁ ଦେଖାଇବି ରାସ୍ତା କେନ୍ତା ଅଛେ ଆଉ ପାଣି କାଦୋ କେନ୍ତା ଅଛେ। ବେଡ଼ା, ଉପର ଆଡ଼େ ବେଡ଼ା ଅଛେ, ତଲ ଆଡ଼େ ବେଡ଼ା ଅଛେ, ଆଉ ଉପର ଆଡ଼େ ବେଡ଼ା, ତଲ ଆଡ଼େ ବେଡ଼ା, ମଝିରେ ଟିକେ ରାସ୍ତା ଅଛେ, ଆଉ ସେଟା ବି କାଦୁଅ ଅଛେ। ଆଉ ଏ କାଦୁଅକେ ପାର ହେଇକରି ସେ ବର୍ଡିଗଛ ପଡ଼ାର ପିଲାମାନେ ସ୍କୁଲ ପଢ଼ି ଯାଉଛନ୍, ସେଆଡ଼େ ସ୍କୁଲ ବି ଅଛେ। ତ ସେଇ ହିସାବେ ନିହାତି ଭାବରେ ଏଟା ଗୋଟେ ମରାମତି ହେବା ଜରୁରୀ ଅଛେ। ତ ଆପଣମାନେ ନିହାତି ଭାବରେ କମେଣ୍ଟ କରନ୍, ଆଉ କେରପାଇ ପଞ୍ଚାୟତର ପିଓ ହଉ, ସରପଞ୍ଚ ହଉ କି ଗାଁର ୱାର୍ଡ ମେମ୍ବର ବି ହଉ, ସମସ୍ତେ ଟିକେ ଏଟା ଧ୍ୟାନ ଦେଇକିନା ଏ ପଡ଼ାକେ ରାସ୍ତା ଲାଗି ସୁବିଧା କରବାକେ ପଡ଼ବା ଏକା। ତ ହେଥିର୍ ଲାଗି ମୁଇଁ ଆପଣମାନକେ ହାତ ଯୋଡ଼ି କରି ଅନୁରୋଧ କରୁଛେ ଯେ ଏ ମାଝିଗାଁର ଆମର ବର୍ଡିଗଛ ପଡ଼ାକେ ନିହାତି ଭାବରେ ଏ ଯେନ୍ କାଦୁଅ ରାସ୍ତାଟା ଅଛେ, ଏଟା ସୁଧାରନ୍, ଆଉ କେନ୍ ଆଡ଼ୁ ବି ସୁବିଧା ଅସୁବିଧା ଯାହା ବି ହଉଛେ, ଏମାନେ ସୁବିଧା ପାଇବା ଦରକାର ଅଛେ। ତ ହେଥିର୍ ଲାଗି ଏ ଯେନ୍ ରାସ୍ତାଟା ଅଛେ, ଏଟାକେ ମରାମତି କରାଯାଉ କି ଛୋଟିଆ ମୋଟିଆ CC road ଗୋଟେ ବି ଦେଇକରି ଖାଲି ଗାଡ଼ି ଯିବା ଲାଗି ବି ଗୋଟେ ବ୍ୟବସ୍ଥା କରାଯାଉ। ଧନ୍ୟବାଦ।